ଆମର୍ ଚାଷୀମାନକର୍ ସମସ୍ୟା ଦେଖ, କେନ୍ତା ଧୋକା ପବନ କେନ୍ତା ଖରାପ କରିଦେଇଛେ ଧାନ୍‌କେ। ଖେତ୍ ଆଡ଼େ ଯାଉଥିନୁ, ଦେଖା ବେଲୁ ଜାମ୍ ଗଛ୍। ଜାମ୍ ଦେଖିକରି ସିଧା ଗୁଟେ ଚଢ଼ି ଦେଲା ଗଛ୍‌କେ। ମୁଇଁ ଅଛେ ତଲେ। ଘରର୍ ମାଜନ୍ ନିନା ବୋଲିକରି ଏକା ମାଡ଼େ ଜାମ୍ ଗଛ୍‌କେ ଆକ୍ରମଣ କରିଦେଲୁ। ସେ ଉପରେ ଥାଇକରି ଗୁଟେ ଗୁଟେ ଫିକୁଛେ, ମୁଇଁ ତଲେ ବସିକରି ଗୁଟେ ଗୁଟେ ଖାଉଛେଁ। ଜାମ୍ ଦୁଇଟା ଭଲ୍ ଲାଗ୍‌ବା ବୋଲିକରି ଚୋରେଇ କରି ଖାଉଛୁଁ ଯେ ପେଚ୍ କରୁଛେ ଜାମ୍। ବର୍ଷା ମାର୍ ଖେଲା ଜାମ୍ ବିଲକୁଲ ବି ଭଲ୍ ନାଇଁ ଲାଗେ। ଉପରେ ଚଘଲା ମାନେକେ ଦୁଇ ତିନିଟା ତୋଲ୍ ବୋଇଲି ଯେ ଗଛର୍ ଫୁଲ୍‌କେ ବି ଚୋରେଇ ଆନବାକେ କରୁଛେ, ଫ୍ରି ମିଲୁଛେ ବୋଲିକରି। ଜାମ୍ ତିନିଟା ଦେଖଲେ ବଢ଼ିଆ ଦିଶୁଛେ, ଖାଇଦେଲେ ପେଚ୍ କରୁଛେ। ଭାବଲି ମୁଇଁ ନାଇଁ ଖାଏଁ ଇଟା, ମୁଇଁ ଘରକେ ନେସି, ଆମର୍ ମିଟୁ ଖାଏବା ବୋଲି ଭାବଲି। ଜାମ୍ ଚୋରି କରି ପଲେଇ ଆଇନୁ ବୁଲୁ କାକାର ଦୁକାନକେ। ଜାମ୍ ଦୁଇଟା ରଖ, ଜରି ଗୁଟେ ଦିଅ ବେଲକେ ଦେଲେ। 1 କିଲୋର ଜରିନେ ଅଧା କେଜି ଜାମ୍ ରଖିଦେଲାକେ ହଜି ଯାଉଛେ ଜାମ୍। ଇନେ ଥିଲେ ଲୋକ୍ ମାଗସନ୍ ବେଲି ସିଧା ସିଧା ବାହାରି ପଡ଼ଲି ଘର୍ ଆଡ଼େ। ମୋର୍ ସାଙ୍ଗେ ଥିଲା ଲୋକ୍ ବିନ୍ଦାସ୍ ନେ ଧର୍ ବୋଲିକରି କହୁଛେ ଜାମ୍‌କେ। ହେଲେ ମୁଇଁ ଟିକେ ଛେରା ପ୍ରାଣୀ, କାଲି କେସ୍ କୁସା ହେଇଯିବା ଲୋକର୍‌ଟା ଚୋରି ଚୋରା ଖେଲାଟା। ଆମର୍ ଗାଁ ଗହଲି ରାସ୍ତା ଦେଖ, ଜାମ୍ ଧରିକରି ଯାଉଛ, ମାଛ୍ ଧରିକରି ଯିବାକେ ପଡ଼ବା। ଇଟା ଦୁବାଇ ନାଇଁ ସେ ଯେ ମାର୍ବଲ ଲାଗିଥିବା ରାସ୍ତା ନେ, ଇଟା ଗାଁ ଗହଲି ରାସ୍ତା। ଟିକେ ମିଷ୍ଟେକ୍ ହେଇଗଲା ବେଲେ ପଡ଼ବ ଖାଲେ। ଗାଁ ଗହଲି ରାସ୍ତା ଚାଲି ଜାନି ବି ନାଇଁ, ମଦୁଆ ମନୁଷ୍ ପରେ ଚାଲବାକେ ପଡ଼ସି ହଲି ଝୁଲି କରି। SVB DJ World, SVB DJ World, SVB.